କରୁଛୁଁ, ଯେନ୍ ମାନଙ୍କର, ଯେନ୍ ଆମର୍ ଦେଶର ମହାପୁରୁଷ, ଯେନ୍ ମାନଙ୍କର ବଳିଦାନ ପାଳନ କରୁଛୁଁ, ସେମାନଙ୍କୁ ପହେଲା ମୋର୍ ତରଫରୁ ମୁଇଁ ସେମାନଙ୍କର ଚରଣ କମଳରେ ମୋର୍ ପ୍ରଣାମ ଜଣାଉଛେଁ। ତାରପରେ ଆମର୍ ଇ ଗାଁ, ନୂଆଗାଁ ଗାଁ ଯେନ ଆମେ ପାଳନ କରୁଛୁଁ, ଇନର୍ ଗାଁର ସିଆ ସୁଜନ ଯେତ୍କି ବି ଅଛନ୍, ଆମର୍ ଗୁରୁଜନ ଅଛନ୍, ଛୋଟ ମାନକୁ ସମକୁ ସାଧାରଣତନ୍ତ୍ର ଦିବସର ଶୁଭେଚ୍ଛା ଆଏ। ଆଜ୍ ଆମର୍ ଦେଶେ 72 ନମ୍ବର ବରଷ ପାଳନ କରା ହଉଛେ ଇ ସାଧାରଣତନ୍ତ୍ର ଦିବସ। ସାଧାରଣତନ୍ତ୍ର ଦିବସ କାଁହେଲା ଯେ ଆଜ୍ ପାଳନ କରାଯାଉଛେ? ଛୋଟ ଛୁଆମାନେ ବି ଆଇଛନ୍, ସ୍କୁଲେ କେଡ଼େ ମଜାରେ କରୁଥିବେ, କିନ୍ତୁ ଦୁର୍ଭାଗ୍ୟବଶତଃ ଆମର୍ ଦେଶେ ଯେନ୍ କରୋନା ମହାମାରୀ ହେଇଛେ, ଇଥର ବହୁତ କମ୍ ଲୋକ୍ ଆସିକରି ପାଳନ କରବାର୍ ଲାଗି ସରକାର ନିର୍ଦ୍ଦେଶ ଦେଇଛନ୍। ଛୁଆମାନକୁ ନାଇଁ ଆଇବାର୍ ଲାଗି କହିଛନ୍, ହେଲେ ଆଜ୍ ବହୁତଟେ ବି ଛୁଆ ଆଇଛନ୍। ହେଲେ ହେଥିର୍ ଲାଗି ମୁଇଁ ଟିକେ, ଛୁଆମାନେ କାଁ କରି ବୁଝବେ, ଖାଲି ଆମେ ପାଳନ କରଲେ ନାଇଁ ହୁଏ, ତାର୍ ବାବଦରେ ଜାନବାର ଦରକାର ଅଛେ। ହେଟାକେ ମୁଇଁ କହବାର୍ ଲାଗି ଚାହେଁ ଯେ ଆମର୍ ଜାନୁଆରୀ 26, 1950 ମସିହା ଥି ଆମର୍ ଦେଶ ଯେତେବେଲେ ସଭେ ଜାନିଛ ଅଂଗ୍ରେଜ ଶାସନ ନୁ ଥିଲା, ଅଗଷ୍ଟ 15, 1947 ମସିହା ଥି ଦେଶ ସ୍ୱାଧୀନ ହେଲା। ହେଲେ ଇ ଦେଶକେ ଚଲାବାର୍ ଲାଗି ଅଂଗ୍ରେଜ ମାନେ ଗୁଟେ ଗଭର୍ନମେଣ୍ଟ ଆକ୍ଟ ବନେଇଥିଲେ, ଗୁଟେ କାନୁନ ବନେଇଥିଲେ, ଯେନ୍ କାନୁନକେ ଭାରତକେ କେନ୍ତା କରି ଚଲା ହେବା। ଆର୍ ସେ କାନୁନକେ ଅଲଗାବାର୍ ଲାଗି, ଆମର୍ ଦେଶକେ ଆମକେ ନିଜକେ ଶାସନ କରବାର୍ ଲାଗି ଗୁଟେ ସମ୍ବିଧାନ ପ୍ରଣୟନ କରବାର୍ ଲାଗି ଆବଶ୍ୟକ ପଡ଼ଲା। ତାକେ ବୋଲସନ୍, ସେ ଯେନ୍ 47 ମସିହାନୁ ଗୁଟେ କନଷ୍ଟିଚୁଏଣ୍ଟ ଆସେମ୍ବଲି ବୋଲସନ୍, ଆମର୍ ଲୋକମାନେ ଗୁଟେ ପ୍ରତିନିଧି ସଭା ଗଠିତ କରିଥିଲେ। ଆର୍ ସେ ସଭାରେ ଗୁଟେ ଦାୟିତ୍ୱ ଦିଆଗଲା ଯେ ଭାରତକେ କେନ୍ତା କରି ଚଲାଯିବା, ତାର୍ ଲାଗି ଗୁଟେ ସମ୍ବିଧାନ ପ୍ରସ୍ତୁତ କରବାର୍ ଲାଗି। ଆର୍ ତାର୍ ନେତୃତ୍ୱ ନେଇଥିଲେ ଡକ୍ଟର ବି ଆର୍ ଆମ୍ବେଦକର, ଇହାଦେ ଯେନ୍ ଜିନ୍ଦାବାଦ କରୁଛନ୍। ଆମର୍ ଦେଶର ସେ ଇ ସମ୍ବିଧାନକେ ଲେଖବାର୍ କାମ କରିଥିଲେ, ଆର୍ ଲେଖବାର୍ ଲାଗି ତାକର୍ ସାଙ୍ଗେ ଯେନ୍ ସଦସ୍ୟମାନେ ଥିଲେ, ଇମାନଙ୍କୁ 2 ବରଷ ଉପରେ ଲାଗିଗଲା। ଆର୍ 1949 ମସିହା ନଭେମ୍ବର 26 ତାରିଖରେ ଇଟା ଆମର୍ ପୁରା ତାମାନେ ଗୁଟେ ସମ୍ବିଧାନ ପ୍ରସ୍ତୁତ ହେଲା, ତାକେ କନଷ୍ଟିଚୁଏଣ୍ଟ ଆସେମ୍ବଲି ପାସ୍ କଲା। ହେଲେ ଲାଗୁ କେନ୍ ଦିନୁ ହେଲା? ଆଜିର୍ ଦିନେ 1950 ମସିହା ଥି ପ୍ରଥମ ରାଷ୍ଟ୍ରପତି ଆମର୍ ଥିଲେ, କିଏ ଥିଲେ ପିଲେ? ଡକ୍ଟର ରାଜେନ୍ଦ୍ର ପ୍ରସାଦ ଥିଲେ। ସେ ଆମର୍ ଦେଶକେ ଇ ପ୍ରଥମ ଯେନ୍ ଆମର୍ ସମ୍ବିଧାନ ହେଲା, ସେଟା 1950 ଜାନୁଆରୀ 26 ତାରିଖେ ସୌଁପଲେ। ଆର୍ ଇ ଅନୁସାରେ ଆମର୍ ଦେଶ ଚାଲବା। ଆର୍ ଇ ସମ୍ବିଧାନ, ଆମର୍ ଭାରତର ସମ୍ବିଧାନ ପୃଥିବୀର ସବୁ ସମ୍ବିଧାନ ଠୁ ବଡ଼ ଆଏ। ଯେତ୍କି ପୃଷ୍ଠା ସେଥିରେ ଲେଖା ହେଇଛେ, ଯେତେ କଥା ଲେଖା ହେଇଛେ, ସେଟା ଦୁନିଆରେ ଯେଡ଼େ ବି ଯେତେ ଦେଶ ଅଛେ, ସବୁଠାନୁ ବଡ଼ ସମ୍ବିଧାନ ହଉଛେ ଭାରତର ସମ୍ବିଧାନ। ଆର୍ ଇନ ସମକିରର ଲାଗି ବ୍ୟବସ୍ଥା ହେଇଛେ। ଆର୍ ଇଟାକେ ଆମେ ବୋଲସୁଁ ସାର୍ବଭୌମ, ସାଧାରଣତନ୍ତ୍ର, ଗଣରାଜ୍ୟ, ବଡ଼େ ବଡ଼େ ଶବ୍ଦ ଲେଖା ହେଇଛେ, କିନ୍ତୁ ସେଟାକେ ବୁଝବାର ଦରକାର ଅଛେ। ଆମର୍ ପ୍ରଭୁତ୍ୱ, ସାର୍ବଭୌମ ବେଲେ କାଣା? ଯେ ଆମର୍ ଉପରେ କିଏ ଆର୍ ପ୍ରଭୁ ନାଇଁନ। ଯେନ୍ ଅଂଗ୍ରେଜ ମାନେ ଯେନ୍ ପ୍ରଭୁ ଥିଲେ, ସେ ପ୍ରଭୁ ନାହିଁ। ଆମେ ଆମର୍ ନିଜର ପ୍ରଭୁ, ଆମେ ନିଜର ମାଲିକ, ଆମକେ ନିଜେ ଆମେ ନିଜେ ଚଲାମୁ। ସେଥିରେ 1976 ମସିହାରେ ସମାଜବାଦ ଗୁଟେ ଯୁଡ଼ା ଗଲା। ସେତେ ମୂଲର ସମ୍ବିଧାନରେ ଇ ଜିନିଷ ନାଇଁ ଥାଇ। ସମାଜବାଦ ବେଲେ କାଣା ଯେ ପ୍ରତ୍ୟେକ ଇନ ଯେନ୍ ଅଛେ, ଇ କାଁ ବୋଲସୁଁ ଆମେ, ହିଂସା ଅହଙ୍କାର ହଉ କି ଯେନ୍ ଜାତି ଭେଦ, ଇ ସବୁ ଜିନିଷକେ ଆମେ ସବେ ସମାନ ଆଇନ ତାମାନେ, ସାମାଜିକ ଆର୍ଥିକ ଯେନ୍ ବିକାଶ ହେବାର କଥା, ସେ ବିକାଶକେ ଆମେ କରମୁ, ସମସ୍ତଙ୍କର ଲାଗି ସମାନ କରମୁ। ସେଟା ସେ କୌଣସି ଜାତିର ହେଇଥାଉ, ଧର୍ମ ହେଇଥାଉ, ଇଟା ଇ ସମ୍ବିଧାନ ନ କହେସି। ଆମର୍ ଭାରତର ସମ୍ବିଧାନରେ ଅଛେ ଯେ ସବୁ ଜାତି ଧର୍ମକେ ଆମେ ସମାନ ଆଖିରେ ଦେଖମା, ସମସ୍ତଙ୍କର ସମାନ ପ୍ରକାର ଉନ୍ନତି ହେବା, କିଛି ଭେଦଭାବ ନାଇଁ ଥାଏ, ବାଛ ବିଚାର ନାଇଁ ଥାଏ। ତାର ସାଙ୍ଗେ ସାଙ୍ଗେ ସମ୍ବିଧାନ ଆମକୁ ଶିଖାସି ଯେ ଆମେ ଯେନ୍ ସାଧାରଣ ଜନତା, ଇନ ଯେନ୍ ସରକାର ହେବା, ଏଟା ହଉଛେ ସାଧାରଣ ଜନତା। ସେଟା ଗାଁ ହେଇଥାଉ କି ସହର ହେଇଥାଉ କି ଜିଲ୍ଲା ହେଇଥାଉ କି ରାଜ୍ୟ ହେଇଥାଉ, ଏଟାକେ ଚଲାବେ, ସେନର ଲୋକ ଏକା ଚଲାବେ, ଆର୍ ସେମାନଙ୍କୁ ନିର୍ବାଚିତ କରବେ, ସେମାନଙ୍କୁ ଲୋକ ନିର୍ବାଚିତ କରବେ। ଆର୍ ଦେଶର ମୁଖିଆ ଯେ ବି ହେବା, ସେ ବି ଗୁଟେ ସିଧା ଭାବେ ହଉ କି ବିନ ସିଧାରେ ହଉ, ମାନେ ଡାଇରେକ୍ଟ ଇନଡାଇରେକ୍ଟ ବୋଲସନ୍, ପ୍ରତ୍ୟକ୍ଷ ବା ପରୋକ୍ଷ ଭାବରେ ସେ ତାକେ ନିର୍ବାଚିତ କରବେ। ଆର୍ ଆମର ନିର୍ବାଚିତ ସରକାର ସେତେ ଦିନୁ ଚାଲି ଆସୁଛେ, 1950 ମସିହାରୁ ପ୍ରତି 5 ବର୍ଷ ଆମେ ଭୋଟ ଦେସୁଁ, ଗାଁରେ ବି ଭୋଟ ଦେସୁଁ, ସହର ଲାଗେ ବି ଯେନ୍ମାନେ ସହରେ ରହୁଛନ୍ ବି ଭୋଟ ଦଉଛନ୍, ଜିଲ୍ଲା ହଉ କି ସେ ରାଜ୍ୟ ହଉ। ହେଲେ କଥା ହଉଛେ, ଦେଶ ଆମେ ଇଟା ପାଲନ କରୁଛୁଁ ସିନା, ଗୁଟେ ଦିନଟେ ଆସିଗଲେ ପତାକା ଉଡ଼େଇ ଦେଲା, ପିଲାମାନେ ଆସଲେ। ଇଟା ଆକ୍ଚୁଆଲି ଯେନ୍ ଆମର ମହାପୁରୁଷ ମାନେ ଇ ସପନ ନି ଦେଖିଥେ। ଆମ୍ବେଦକର, ଯେନ୍ ଡକ୍ଟର ବି ଆର୍ ଆମ୍ବେଦକର କହୁଥିଲେ ଯେ ଆମର ଇ ସମ୍ବିଧାନ, ଇଟା ସମ୍ବିଧାନ ଗୁଟେ କାନୁନ ନୁହେସେ, ଏକ ଚଲାବାର ଲାଗି ନୁହେ, ଇଟା ଗୁଟେ ଜୀବନର ଗୁଟେ, ତାମାନେ ଲାଇଫକେ ଚଲାବାର ଲାଗି ଏଥିରେ ବ୍ୟବସ୍ଥା ହେଇଛେ। ସବୁଦିନେ ଏଇଟା ଚାଲୁଥିବା। ଗାନ୍ଧୀଜୀ କାଣା କହୁଥିଲେ? ମହାତ୍ମା ଗାନ୍ଧୀ, ସବେ ଜାଣିଛୁ ଆମେ, ମହାତ୍ମା ଗାନ୍ଧୀ ଯାର୍ ଲାଗି ଆମେ ଦେଶର ସ୍ୱାଧୀନତାର ସେ ନେତୃତ୍ୱ ନେଇଥିଲେ। ତୁମେ ଯଦି ନିଜକେ, ମାନେ ଯଦି ପୁରା ଦୁନିଆ ପରିବର୍ତ୍ତନ କରବାର୍ ଲାଗି ଚାହୁଁଛ, ଗାନ୍ଧୀଜୀଙ୍କର ସବୁଥିରୁ ବଡ଼ ଯେନ୍ଟା ଥିଲା, ଦୁଇଟା ଜିନିଷ ସେ କହୁଥିଲେ। ଗୁଟେ ହଉଛେ, ତୁମେ ଯଦି ଦେଶକେ ପରିବର୍ତ୍ତନ କରବାର୍ ଲାଗି ଚାହୁଁଛ ବୋଇଲେ ପହଲା ନିଜକେ ପରିବର୍ତ୍ତନ କର। ନିଜକେ ପରିବର୍ତ୍ତନ କର। ତ ଆର୍ 2 ନମ୍ବର କଥା କହୁଥିଲେ ଗ୍ରାମ ସ୍ୱରାଜ। ଗ୍ରାମ ସ୍ୱରାଜ ବୋଇଲେ ଗାଁରେ କେନ୍ତା କରି ନିଜେ ଶାସନ ହେଇପାରବା, ନିଜର କଥା ନିଜେ ଚିନ୍ତା କରବେ। କିନ୍ତୁ ଇହାଦେ ଏନ୍ତା ବ୍ୟବସ୍ଥା ହେଇଗଲାନ, ଆମେ କେନ୍ ଆଡ଼କେ ଗତି କରୁଛୁଁ ସେଟା ଆପଣମାନେ ସମସ୍ତେ ଜାଣୁଛନ୍। ମୁଇଁ ସେ ଆଜିର୍ ଦିବସରେ ସେ ସବୁ ଜିନିଷକେ ମୁଇଁ ଆଲୋଚନା କରବାର୍ ଲାଗି ନି ଚାହବାର୍, କିନ୍ତୁ ସରକାରଙ୍କର ବହୁତ ଯେନ୍ଥିରେ ଇ ଜିନିଷକେ ଯେତେବେଲେ ଆମେ ସେମାନଙ୍କର ପ୍ରତି ଶ୍ରଦ୍ଧାଞ୍ଜଳି ଦଉଛୁଁ ଆଜିର୍ ଦିନରେ, ଆଜିର୍ ଦିନକେ ମନେ ପକଉଛୁଁ, ତ ତାକର କହିଥିବାର କଥାକେ ଯଦି ଆମେ ଅକ୍ଷରେ ଅକ୍ଷରେ ପାଳନ କରି ପାରମା, ତାରପରେ ଯାଇ ଆମର ଲାଗି ସେଟା ଗୁଟେ ଶ୍ରେଷ୍ଠ ଶ୍ରଦ୍ଧାଞ୍ଜଳି ହେବା। ଠିକ୍ ଅଛେ, ମନେ ପକାବାର ଲାଗି ସାଧାରଣତନ୍ତ୍ର ଦିବସ ପାଳନ କର୍ମା, ଅଗଷ୍ଟ 15 ପାଳନ କର୍ମା, କିନ୍ତୁ ତାର ସାଙ୍ଗେ ସାଙ୍ଗେ ସେମାନେ କହିଥିବାର କଥାକେ କେନ୍ତା କରି ଆମେ କାର୍ଯ୍ୟକାରୀ କରି ପାରମା। ଗାଁ ସ୍ୱରାଜ କଥା କହେମା କି ଗାଁରେ ଆମେ ଆମର ବିକାଶର କଥା, ଆମର ଗାଁର କଥା ଆମେ କେନ୍ତା କରି ଚିନ୍ତା କରି ପାରମା, ସେଟା ଯଦି ଆମର ମନରେ ଭାବମା, ଆର୍ ପରିବର୍ତ୍ତନ ବା ଏଇଟା କିଛି ଅସମ୍ଭବ କଥାଟେ ନୁହେସେ। ଯଦି ଜନେ ବି ଜନେ ଲୋକ ବାହାରିବା, ଗୁଟେ ଗାଁ ହଉ, ଗୁଟେ, ଆମେ ଜାନି ସାରିଛୁ, ଆମର ଦେଶେ ପ୍ରମାଣିତ କରିଛନ୍ ଆମର ମହାପୁରୁଷ ମାନେ, ସେମାନଙ୍କୁ ସବୁଦିନ ଆମେ, ସେମାନେ ଚିର ନମସ୍ୟ। କାଁ କରି ସେ ଗୁଟେ ଗୁଟେ ଲୋକ ଲାଗି ଆଜି ଆମେ ଇ ସ୍ୱାଧୀନ ବାତାବରଣରେ ଅଛୁ। ଆରୁ ଗାଁରେ ରହି ପାରୁଛୁଁ ବା ନାହେଲେ ଇହାଦେ କାଣା ହଉଥିଲା ସେ ଅବସ୍ଥା, ଆଜକାଲିର ପିଲାମାନେ ଆର୍ କିଏ ଜାନି ବି ନାଇଁ ପାରନ୍, ଆମେ ତ ନାଇଁ ଜାନି। ଆମର ଯେନ୍ ମାନେ ସେ ସମିଆ ଦେଖିଛନ୍, ସେମାନେ ଆର୍ ଆମର ପାଖେ ନାଇଁନ। ପରାଧୀନ ହେବାର ଜିନିଷଟି କାଣା ଏ, ସେଟା ନାଇଁନ। ତ ଇହାଦେ କିନ୍ତୁ ଆମର ଲାଗି ବହୁତଟେ ସୁଯୋଗ ଅଛେ। ଆର୍ ଇ ଦିବସ ମୁଇଁ ଭାବମି ଯେ ଯଦି ଆମର ନିଜର ଗାଁ, ଆମେ ଗାଁରେ ଅଛୁଁ, ଇ ଗାଁର ସମସ୍ତଙ୍କର ଭାଗିଦାରିତାରେ, ସହଭାଗିତାରେ ଗାଁକେ ଯଦି ଆଗକେ ନେଇ ପାରମା, ସେଟା ଭଲ୍ କଥା ଏ। ଆର୍ ସବୁଥିରୁ ବଡ଼ ଜିନିଷ ହଉଛେ ସ୍ୱଚ୍ଛତା। ଗାନ୍ଧୀଜୀଙ୍କର ଗୁଟେ ଯେନ୍ ବଡ଼ ଆଦର୍ଶ, ଯେନ୍ଟା ଇହାଦେ ଆମର ସରକାର ବି ସେଟାକେ କରବାର୍ ଲାଗି ଚାହୁଁଛନ୍, ସେଟା ହଉଛେ ସ୍ୱଚ୍ଛତା। ଗାଁର ଯଦି ପରିବେଶ ସଫା ନାଇଁନ ବୋଇଲେ ଆମେ କାଣା ଶିଖଉଛୁଁ ଆମର ଛୁଆମାନକୁ? ଆମର ଘରେ ଟୁକେଲଟେ ହେଇଛେ, ଆମର ଗାଁର ମା ମାନେ କାଣା ଶିଖଉଛନ୍ ଯେ ନାଇଁ, ଗାଧି ଗଲା ବେଲକେ ସବୁ ମଇଲା ନେବୁ ଆର୍ ବନ୍ଧେ ପକେଇଦେବୁ। ଇଟା ଶିଖଉଛୁ ଘରର ମଇଲା। ତ ଇଟା ପକାବାଟା ଠିକ୍ ହେ, ଆମର ଲାଗି ବ୍ୟବସ୍ଥା ନାଇଁନ, ସେ ବ୍ୟବସ୍ଥା ଆମକୁ କରବାକେ ପଡ଼ବା ଯେ କେନ ପକାମୁ, କେନ୍ତା କରି ପକାମୁ, ତାର ଲାଗି ଯୋଜନା ହେବାର ଦରକାର ଅଛେ, ଆର୍ ହେଇପାରବା। ଘରୁ ଅଧା ମଇଲା ଘରେ ଏକା ହେଇପାରବା, ତାର ଖତ ବନେଇ ଦେଇ ପାରମା। ଆର୍ ଅଧା ମଇଲା ଭଟାକେ ଯିବା, ସେ ମଇଲାକେ ଫିର୍ କେନ୍ତା କରି ଦେବା? ତାର ମାନେ କାଣା ଯେ ଆମର ଦାୟିତ୍ୱ ଇହାଦେ ଯେନ୍ ମାନେ ପିଲାମାନେ ଅଛନ୍, ଯେନ୍ ମାନେ ମିଡିଲ ଏଜରେ ଅଛନ୍, ଆମର ଦାୟିତ୍ୱ ବନୁଛେ ଇ ଯେନ୍ ଛୋଟ ଛୋଟ ଛୁଆମାନକୁ ଗୁଟେ ସୁସ୍ଥ ପରିବେଶ ଦେବାର୍ ଲାଗି। କାଁ କରି ଯେନ୍ କରୋନା ମହାମାରୀ ହେଇଛେ, ଇଟା ତାର ଗୁଟେ ମୁଖ୍ୟ କାରଣ ବି ଆଏ। ଯଦିଓ ସେଟା ସେ ଭୂତାଣୁ ଦ୍ୱାରା ହେଲା, ଜୀବାଣୁ ଦ୍ୱାରା, ଏ ଭୂତାଣୁ ଦ୍ୱାରା ହେଇଛେ, ଭାଇରସ ବୋଲୁଛୁଁ ଆମେ, କିନ୍ତୁ ତାର ଯେନ୍ ଉଷ, ତାରନୁ ବଞ୍ଚବାର ରାସ୍ତା କାଣା ଥିଲା ଯେ ଫିଜିକାଲ ଡିଷ୍ଟାନ୍ସିଂ, ଶରୀର ଠାରୁ ନିଜକେ ଦୂରାବାରଟା, ସାଫ ସୁତରା ରଖବାରଟା, ଇଟା ହଉଛେ ତାର ମୁଖ୍ୟ ଇଏ। କିନ୍ତୁ ଆମର ଗାଁର ଅବସ୍ଥା ଦେଖିଲେ ବଡ଼ା କଷ୍ଟକର ଆଏ, ଦେଖି ନାଇଁ ହେବା। ସେଥିର୍ ଲାଗି ଆର୍ ଇ ଛୁଆମାନକୁ ଆମେ କେନ୍ତା କରି ସୁରକ୍ଷିତ ରଖମା? ଖାଲି ସ୍ୱାଧୀନତା ମିଲିଗଲେ କି ଆମେ ସାଧାରଣତନ୍ତ୍ର ଦିବସ କଲେ ନାଇଁ ହୁଏ, ସେଟା କେନ୍ତା କରି କରିପାରମା ଯେ ଆଗାମୀ ଭବିଷ୍ୟତ ଛୁଆ ପାଠ ପଢ଼ବେ। 2 ନମ୍ବର ଜିନିଷ କହେମି, ପାଠ ପଢ଼ା କଥା ଯେତେବେଲେ କହୁଛୁ ଯେ ସରକାର ବୋଲୁଛନ୍ ଯେ 10% ଛୁଆ ସରକାରୀ ସ୍କୁଲେ ପାଠ ପଢ଼ୁଥିଲେ ସେମାନଙ୍କୁ ମେଡିକାଲ, ଇଞ୍ଜିନିୟରିଂ ପୁରେ ପରସେଣ୍ଟେଜରେ ସେମାନଙ୍କୁ 10% ସଂରକ୍ଷଣ କରବେ। ସରକାରୀ ସ୍କୁଲେ ପଢ଼ୁଥିବାର ଛୁଆ 10% ସଂରକ୍ଷିତ ଆସନରେ ଯାଇକରି ପାଠ ପଢ଼ବା, ମେଡିକାଲ, ଇଞ୍ଜିନିୟରିଂ। ହେଲେ ସ୍କୁଲେ ପାଠ ପଢ଼ା ହଉଥିଲେ ତ, ସେନ ସେନ୍ତା ବ୍ୟବସ୍ଥା ଥିଲେ ତ, ସେ ଯେନ୍ ଛୁଆମାନଙ୍କର ସାଙ୍ଗେ ସେ ଯେନ୍ କମ୍ପିଟିସନ କରବା। ଆଜ୍ ଯେନ୍ ଆମର ଗାଁର ଛୁଆ, ସହରର ଯେନ୍ ଛୁଆ ଯେନ୍ ଇଂଲିଶ ମିଡିୟମ ସ୍କୁଲ ଥି ପଢୁଛେ, ସେମାନଙ୍କର ସାଙ୍ଗେ କମ୍ପିଟ୍ କରି ପାରବାର ଲାଗି ସେ କାପାସିଟି ଥିଲେ ତ, ସେତ୍କି ଜାନିଥିଲେ ତ, ତାର ଲାଗି ବ୍ୟବସ୍ଥା କରବାର ଦରକାର ଅଛେ। ଆର୍ ମୁଇଁ ଗୁଟେ ନ ଅନୁରୋଧ କରମି ଶେଷେ, ଯେ ଯଦି ଆମେ ସାଧାରଣତନ୍ତ୍ର ଦିବସର ମର୍ଯ୍ୟାଦାକେ ବୁଝୁଛୁଁ, ଦେଶ ସ୍ୱାଧୀନତାର ମର୍ଯ୍ୟାଦାକେ ବୁଝୁଛୁଁ, ଗାଁକେ ସଫା ସୁତରା ରଖୁଁ, ଆର୍ ସେଥି ବଡ଼ ଦାୟିତ୍ୱ ଆମର ଗାଁର ମା ମାନଙ୍କର ଅଛେ। ଆର୍ ମା ମାନକୁ ଆମକୁ ପ୍ରେରିତ କରବାକେ ପଡ଼ବା ଯେ ଘରେ କେନ୍ତା କରି ଯାହା ବି ମଇଲା ବାହାରୁଛେ ସେଟା କେତେ ଘରେ ତାର କରିପାରବେ, ଖତ କରିପାରବେ, ପଇସା ବି ମିଲି ପାରବା। ଏଟା ନୁହେଁ ଯେ ଇନକମ୍ ବି ନି ହୁଏ ବୋଲିକରି। ଆର୍ ତାର ସାଙ୍ଗେ ସାଙ୍ଗେ ଗାଁରେ କେନ୍ତା କରି ପ୍ରତ୍ୟେକ ଜାଗାରେ ପିଲାମାନେ ଯାହା ବି ହଉ ଲାଗିଛନ୍, ଆରମ୍ଭ କରିଛନ୍, ଗୁଟେ ଆରମ୍ଭ ହେଇଛେ। ଆର୍ ଆମେ ଆଶା କରୁଛୁଁ ଯେ ବହୁତ କମ୍ ଦିନ ଭିତରେ ସବୁଥିର ବ୍ୟବସ୍ଥା ହେଇଯାଇ ପାରବା। କେନ ମଇଲା ପକାବେ, କେନ ଜବଡ଼ା ପକାବେ, ତାର ବ୍ୟବସ୍ଥା ବି କରବାର ବ୍ୟବସ୍ଥା ଚାଲିଛେ। ଆର୍ ମୋର୍ ଅନୁରୋଧ ରହେବା, ସମକୁ ମୁଇଁ ମୁଡ଼ିଆ ମାରିକରି କହେମି ଯେ ଗାଁକେ ପରିବେଶକେ ସଫା ରଖୁଁ, ନିଜର ଘରକେ ନିଜେ, ନିଜର ବାଟ ମୁହଁ ନିଜେ ଯଦି ଆମେ ପ୍ରତିଦିନ ସଫା କରମା, ନିଜର ଦାୟିତ୍ୱ ଅଛେ। ଆର୍ ପିଲାମାନକୁ କହେମି, ପିଲାମାନେ କୁରକୁରେ ଆର୍ ହେଟା ଯେନ୍ ନାଇଁ ଖାଏସ, ଖ ଯେ କମ୍ କମ୍ ଖ, ଆର୍ ଖାଇଲେ ବି ସେ ଜରି ଯେନ୍ ରୁଡ଼େ ପକଉଛ, ରୁଡ଼େ ନାଇଁ ପକାବ। ହେଁ? କହ, ଆଜିର୍ ଦିନ ଥି ଗୁଟେ ଜିନିଷ କହବ କେଁ ଛୁଆମାନେ? ଯେନ୍ ମାନେ ଅଛ, ତୁମର ସାଙ୍ଗ ମାନକୁ ବି କହବ। ଯେ ବି କୁରକୁରେ ସେଟା ମାନେ ଖାଉଛ, ହେ ଜରି ନିକା ବଡ଼ା ବିପଦ, ବଡ଼ା ବିଷାନ ଜରି ହେଟା। ହେଟା କାହିଁ ମିଶେ ନାଇଁ। ଆର୍ ଜମିନ ଥି ଯେତେବେଲେ ପଲେଇ ଯିବା, ପାଏନ୍ ତଲକେ ନି ଯାଏନ। ଆମର ଗାଁ ଲୋକ ଚାଷ କେନ୍ତା କରବେ? ପାଏନ୍ ତଲକେ ନି ଗଲେ ଚାଷ କେନ୍ତା ହେବା? ହେଥିଲାଗି ହେତି ଯେନ୍ ଜରି ବ୍ୟବହାର ହଉଛେ, ସବୁଥିରୁ ବିପଜ୍ଜନକ ଜରି ଆଏ। ତାକେ ଅଲଗା ଜାଗାରେ ରଖିଦେମା। ଘରେ ଗୁଟେ ଜାଗାତେ ଜମେଇ ଜମେଇ କରି ରଖମା। ଦିନକ କେତେଟା ମାସ୍କ ଆମେ ଖାଉଛୁ, ଗନମୁ ତ ଅଲଗା ଜାଗାତେ ରଖିକରି। ଘରେ ଖାଇ ସାରିଲେ ଗୁଟେ ଜାଗାତେ ଆମେ ରଖି ଦେଇଥିମା। ଆର୍ ମାସ ଯାକର ଗନମା ଆମେ କେତେ ଟଙ୍କାର କୁରକୁରେ ଖାଇଲା ଆର୍ କେତେ ଟଙ୍କା ଦୁକାନ ବାଲାକେ ଦେଲା ଜି ସେ କମ୍ପାନୀକେ। ଆଗ ତ ଦାଁତ୍ରି ଖଜା ମିଲୁଥିଲା, ଇହାଦେ ଆର୍ ମିଲବାର୍ ନି ଗାଁ ଥି। କୁରକୁରେ ମିଲୁଛେ, କମ୍ପାନୀ ହେଇଗଲା କି ନି? ଆର୍ ପିଲାମାନକୁ, ଆର୍ ତୁମର ନୁ ଯେନ୍ ବଡ଼ ପିଲାମାନକୁ ମୋର୍ ଗୁଟେ ନ, ଆର୍ ଗୁଟେ ଅନୁରୋଧ ଅଛେ। ଗାଁ ଥି ଯେନ୍ ବି ଯେନ୍ ଗୁଟକା ଖାଉଛନ୍, ଯେନ୍ ଆଡ଼େ ଦେଖବ, ହେ ଦେଖ ନ, ପାନ ଦୁକାନ ଆଗରେ ତ ସବୁ ନ ଅଛେ। ମୁଇଁ ମନା ନି କରେ, ମୁଇଁ କାହାକେ ମନା ନି କରେ, କେନ୍ଟା ଖାଉଛେ, ପିଉଛେ, ଏଇଟା ମନା ନାଇଁ। କିନ୍ତୁ ତାର୍ ବ୍ୟବହାର ଜାନବାର ଦରକାର ଅଛେ, ତାକେ କେନ୍ତା କରାଯିବାର ଦରକାର ଅଛେ। ଆମେ ଖାଉଛୁ, ଠିକ୍ ଅଛେ, ରଖୁଁ ଜମା କରି କରି। ଆର୍ ଥରେ କେ ଯେତେବେଲେ ଯାଉଛୁ, ଯେନ ଗୁଟେ ଆମେ ଡମ୍ପିଂ ୟାର୍ଡ କରବାର ଯୋଜନା କରାହେବା ପଞ୍ଚାୟତ ସାଙ୍ଗେ ମିଟିଂ ହେଲେ, ସେ ଜାଗାରେ ନେଇକରି ପକେଇଦେମା। ପାଏନ୍ ଥି ନି ପକଉଁ, ପାଏନ୍ କି ହେ ତରେ ଯେନ ରୁଡ଼େ ରୁଡ଼ା ପକେଇଦେମା ବୋଇଲେ ସେଟା ଅସୁବିଧା କରବା, କାଏଁକରି ଇଟା ବି ହେଥିରେ ବି ଯେନ୍ ପ୍ଲାଷ୍ଟିକ୍ ଲାଗିଛେ, ହେଟା ବି ବଡ଼େ ବିପଦ ଆଏ, ହେଟା କାହିଁ ମିଶେନି। ତ ଇ ଜିନିଷକେ ମତେ ମୋର୍ ଅନୁରୋଧ ଆଏ ସମକୁ, ଯଦି ନିଜକେ ନିଜ୍, ଯେନ୍ ଗାନ୍ଧୀଜୀ କଥା କହିଥିଲେ, ଯଦି ନିଜକେ, ଯଦି ତୁମେ ଗାଁ ପରିବର୍ତ୍ତନ କରବାର୍ ଲାଗି ଚାହୁଁଛ କି ଦୁନିଆକେ ପରିବର୍ତ୍ତନ କରବାର୍ ଲାଗି ଚାହୁଁଛ, ନିଜେ ପହଲା ପରିବର୍ତ୍ତନ ହୁଅ। ତ ଆଜିର୍ ଦିନେ ଦୁଇଟା କଥା, ଛୁଆମାନେ କୁରକୁରେ ଜାଣା ଖାଇବ, ଘରେ ରଖବ, ଆର୍ ଗନବ ସେଟାକେ ମାସକେ ମାସ ଅଲଗା ଜାଗାରେ ଫିକମା। ଆର୍ ପିଲାମାନେ ଇ ଯେନ୍ ଯାହା ଖାଉଛେ ରାସ୍ତା ଥି ନି ପକ। ଆର୍ ମା ମାନଙ୍କର କାମ ହଉଛେ, କହି ଦଉଛେ, ଯେନ୍ ମାନେ ଜାନିଛ ଘର ମାନକୁ କହବ, ଯେତ୍କି କଞ୍ଚା ପରିବା ବାହାରୁଛେ, ଘରେ ଗୁଟେ ଗାଡ଼ଟେ ଜାଗା ନାଇନ, ଘରେ ଗୁଟେ ଗାଡ଼ଟେ କୁଡ଼ି କରି ସେନ ରଖିଦେମା, ଖତ୍ ହେବା, କାଁ କରି ଫିକମା ଆମେ? ଗାଏକେ ଯଦି ଗାଏ ଦାମୁର ନାଇନ, ଆମର ଘରେ ନି ଦେଇ ପାରବାର ଖାଇବାର ଲାଗି ବୋଇଲେ ଗାଡ଼େ ପୁତି ଦଉଁ, ଅଧା ତ କମିଯିବା, ହେ ଯେନ୍ ବନ୍ତରାକେ ଯାଉଛେ। ଯଦି ଜାଗା ବି ନାଇନ, ମଠିଆ ଗୁଟେ ତ ଥିବା, ପାତଲି ଗୁଟେ ତ ଥିବା, ସେ ମଠିଆକେ ମଠିଆ ଦି ଭରିଦେମା, ଆର୍ ପାତଲି ମଠିଆ କଣିଆ କରିଦେମା, ଆର୍ ଗୁଟେ ତଲେ ପାତଲି ବସେଇଦେମା, ପାତଲିକେ ବି କଣିଆ କରିଦେଇଥିମା। ଆର୍ ଯେତ୍କି କଞ୍ଚା ପରିବା ଯାହା ଅଗଲି ଗଲା, ସେଠି ପକେଇଦେମା, ଢାପି ଦେଇଦେମା ମଠିଆକେ, ସେ ତାର୍ ସଙ୍ଗେ ଗଲି ଯିବା, ଖତ୍ ହେଇଯିବା 15 ଦିନେ। ସେ ଖତ୍କେ ଘରର୍ ଗଛେ ବାରି ଯେନ ଲଗଉଛ ଲଗ। ଆର୍ ଯଦି ଯେନ୍ ମା ମାନେ କରବେ, ଯଦି ତାକର୍ ଘରେ ଲଗେଇ ନାଇଁ ପାରବନ୍ ବୋଇଲେ 5 ଟଙ୍କା ଲେଖାନ୍ ମୁଇଁ ଘିନି ନେମି। କେଜି 5 ଟଙ୍କା, କେଜି 5 ଟଙ୍କାରେ ଆମେ ଘିନି ନେମୁ। ଯେ ବି ମନେ କରି ଦେବା ମତେ ଘରର୍ ଶାଗୁଆ ପନିପରିବାରେ ଘିନି ନେମା। ଆର୍ ଗୁଟେ ଜିନିଷ୍, ଘରେ ଯେନ୍ ପ୍ଲାଷ୍ଟିକ ବୋତଲ, ତେଲ୍, ସାମ୍ପୁ, ଯାହା ବି ଇ ଯେନ୍ ମାଖୁଛ, ଖରାପ ହେଇଗଲା, ଇଆଡ଼େ ସିଆଡ଼େ ନାଇଁ ଫିକୁଁ, ତାକେ ଅଲଗା ରଖିଦେମା, କବାଡ଼ି ବାଲା ଆଉଛେ ବିକିଦେମା, ପଇସା ବି ହେବା। ତ ତ ସେଟା ଅଧା ପଲେଇ ଗଲା, ଯେନ୍ ରୁଢ଼େ ଇ ଜାଗାରେ ପଡୁଛେ। ଛୋଟିଆ ଛୋଟିଆ, ହେଥିର୍ ଲାଗି ନିଜକେ ପରିବର୍ତ୍ତନ ହେବାର ଦରକାର ଅଛେ। ନିଜର ଘରରଟାକେ କେନ୍ତା କରି ଆମେ କମାମା, ସେଟା ଚେଷ୍ଟା କର୍ମା। ଆଉ ଯଦି ଭାବମା, ଆମେ ବହୁତ ଲୋକ କହୁଛନ୍, "ମୋର୍ ଘରେ ଜାଗା ନାଇନ, କେନ ଫିକ୍ମୁ, ଜାଗାଟେ ଥିଲେ ତ।" ବାହାର କରାବାର୍କେ ପଡବା। ଠିକ୍ ଅଛେ, ଯେତ୍କି ଜାଗା ଅଛେ, ହେତ୍କି ଜାଗାରେ ବି ବହୁତ କଥା ହେଇପାରବା। ତ ଏତ୍କି ନ କହେମି ମୁଇଁ, ସମକୁ ଧନ୍ୟବାଦ। ଆଜିର ଦିବସ ପାଲନ କରବାର ଅପେକ୍ଷା ନିଜକେ କାମ କରବାର ଦରକାର ଅଛେ। ସଭେ ଯଦି ଇଣ୍ଡିଭିଜୁଆଲ, ଜନେ ଜନେ ବି ଯଦି ସେ କାମକେ କର୍ମା, ଦିନେ ନା ଦିନେ କିଛି ନି ହେଲେ ବି ଆମେ ଇନ ମଣିଷ ଜନମ ପାଇଛୁଁ। ମନୁଷ ଆମେ ଗୁଟେ ନ ଖାଲି ଦୁନିଆରେ, ଏତ୍କି ଦୁନିଆରେ ଗଛ ପତର, ଜୀବ ଜନ୍ତୁ, ବାଘ, ଚେରେ ଚିରଗୁନ ସବୁ ଅଛନ୍, ହେଲେ ମନୁଷକେ ଭାବ ଆମେ ଶ୍ରେଷ୍ଠତା ଆମର ପ୍ରତିପାଦନ କରବାର ସମୟ ଆଇଛେ। ଆର୍ ସେଟା କର୍ମା ବୋଲିକରି ମୁଇଁ ରହୁଛେ। ଫେର୍।